ମୋର୍ ନାଁ ଦିଲୀପ କୁମାର ସାହୁ। ମୁଇଁ କବିତାଟେ ପଢ଼ବାର୍କେ ଯାଉଛେଁ। କବିତାର୍ ନାଁ ହଉଛେ ବହେନର୍ ରାକ୍ଷୀ। ଗୁଟେ ମା'ର୍ ରକ୍ତର୍ ଛୁଆ, ଗୁଟେ ଆମର୍ ଦୁହିକର୍ ବୁଆ। ଗୁଟେ ମା'ର୍ ରକ୍ତର୍ ଛୁଆ, ଗୁଟେ ଆମର୍ ଦୁହିକର୍ ବୁଆ। ଭାଇର୍ ଲାଗି ବହେନ୍ ଉପାସ୍ କରସି। ଦଶରା ମାସର୍ ଅଷ୍ଟମୀ ଦିନେ ଠିକ୍ ସମିଆଥି ଠିକ୍ ଲଗ୍ନେ, ଦଶରା ମାସର୍ ଅଷ୍ଟମୀ ଦିନେ ଠିକ୍ ସମିଆଥି ଠିକ୍ ଲଗ୍ନେ, ଭାଇର୍ ହାତେ ବହେନ୍ ରାକ୍ଷୀ ବାନ୍ଧସି, ବହେନ୍ ରାକ୍ଷୀ ବାନ୍ଧସି, ବହେନ୍ ରାକ୍ଷୀ ବାନ୍ଧସି। ଭାଇ ହାତେ ରାକ୍ଷୀ ଥିଲେ ଭାଇର୍ ହାତ୍ ବଜର୍ ହେଲେ, ଭାଇର୍ ହାତେ ରାକ୍ଷୀ ଥିଲେ ଭାଇର୍ ହାତ୍ ବଜର୍ ହେଲେ, ବହେନ୍ ଉଷଦ୍ ହେସି, ବହେନ୍ ଉଷଦ୍ ହେସି। ଆର୍ ବିନ୍ ଖେଇକରି ଭୁକେ ଥିଲେ ମନ୍ ଦେଇକରି ପୂଜା କଲେ, ବିନ୍ ଖେଇକରି ଭୁକେ ଥିଲେ ମନ୍ ଦେଇକରି ପୂଜା କଲେ, ମା ଦୁର୍ଗା ସାହା ହେସି, ମା ଦୁର୍ଗା ସାହା ହେସି, ମା ଦୁର୍ଗା ସାହା ହେସି। ଭାଇ ବହେନର୍ କେଡ଼େ ଗେଲ, ଛୁଆ ଦିନର୍ ଦୁଲି ଖେଲ। ଭାଇ ବହେନର୍ କେଡ଼େ ଗେଲ, ଛୁଆ ଦିନର୍ ଦୁଲି ଖେଲ, ସବୁ ସୋର୍ ପଡ଼ସି, ସବୁ ସୋର୍ ପଡ଼ସି। ବହେନର୍ ପୋ ବିହା ହେଲେ ବହେନର୍ ଝି ଖଟି ଗଲେ, ବହେନର୍ ପୋ ବିହା ହେଲେ ବହେନର୍ ଝି ଖଟି ଗଲେ, ଭାଇର୍ ଘରୁ ମହଲା ବାର୍ ଯାଏସି, ମହଲା ବାର୍ ଯାଏସି, ମହଲା ବାର୍ ଯାଏସି। ଲିଆ ଛଟନା ଖଜା ପିଠା, ମାଏନ୍ ମନସା କପଡ଼ା ଲତା। ଲିଆ ଛଟନା ଖଜା ପିଠା, ମାଏନ୍ ମନସା କପଡ଼ା ଲତା, ବହେନ୍ ଘରକେ ବଛରକେଁ ଥରେ ନେସି। ବହେନ୍ ଘରକେ ବଛରକେଁ ଥରେ ନେସି। କେଭେ ନାଇଁ ରଖନ୍ ଛନ୍ କପଟ, କେଭେ ନାଇଁ ହନ୍ ଦୁହେଁ ଅପଟ। କେଭେ ନାଇଁ ରଖନ୍ ଛନ୍ କପଟ, କେଭେ ନାଇଁ ରଖନ୍ ଦୁହେଁ ଅପଟ। ଶତ୍ରୁ ଭି ଖିସେଇ ଯାଏସି, ଶତ୍ରୁ ଭି ଖିସେଇ ଯାଏସି, ଶତ୍ରୁ ଭି ଖିସେଇ ଯାଏସି। ଭାଇ ବହେନ୍ ଦୁହେଁ ପଟିଥିଲେ ମା ବୁଆ ସଭେ ଉଷଦ୍ ହେଲେ। ଭାଇ ବହେନ୍ ଦୁହେଁ ପଟିଥିଲେ ମା ବୁଆ ସଭେ ଉଷଦ୍ ହେଲେ, ଦିନ୍ ଯାଏସି କଥା ରହେସି, ଦିନ୍ ଯାଏସି କଥା ରହେସି। ମା ବୁଆର୍ ଗୀତ୍ ସୋର୍ କଲେ, ମା ବୁଆର୍ ଗୀତ୍ ସୋର୍ କଲେ, କେଡ଼େ ଲାଡ଼େ ଗେଲେ ଧରିଥିଲେ, କେଡ଼େ ଲାଡ଼େ ଗେଲେ ଧରିଥିଲେ, ଆ ଜନ ମାମୁଁ, ଆ ଜନ ମାମୁଁ, ଆ ଗୋ ସରଗ ଶଶୀ, ଆ ଗୋ ସରଗ ଶଶୀ, ଆ ଗୋ ସରଗ ଶଶୀ, ଆ ଗୋ ସରଗ ଶଶୀ।